ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Good morning friends. Suchi ହାଣ୍ଡିଶାଳର 3 ନମ୍ବର ଭାଗକେ ଆପଣମାନଙ୍କୁ ମୁଇଁ ସ୍ୱାଗତ ଜଣାଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ସୁଚି ହାଣ୍ଡିଶାଳକେ ଆପଣମାନଙ୍କୁ 3 ନମ୍ବର ଭାଗକେ ସମସ୍ତଙ୍କୁ ଅଭିନନ୍ଦନ ଜଣାଉଛେଁ। ଆଉ ଫ୍ରେଣ୍ଡସ୍, ଆଜକା ଆମେ ସମସ୍ତେ ଆସିକରି ପହଞ୍ଚି ଯାଇଛୁ ସଙ୍ଗୀତା ମ୍ୟାଡମଙ୍କର ଘରକେ। ଆଉ ମ୍ୟାଡମ, ଆପଣଙ୍କୁ ସୁଚି ହାଣ୍ଡିଶାଳର 3 ନମ୍ବର ଭାଗକେ ବହୁତ ବହୁତ ୱେଲକମ୍। ଧନ୍ୟବାଦ। ତ ଫ୍ରେଣ୍ଡସ୍, ସଙ୍ଗୀତା ମ୍ୟାଡମଙ୍କରନୁ ପହେଲା ତାକର ପରିଚୟ ନେଇଯାଉଁ। ତ ମୋର୍ ନାଁ ହଉଛେ ସଙ୍ଗୀତା ନାଥ। ଆପଣମାନଙ୍କୁ ମୋର୍ ତରଫରୁ ସମସ୍ତଙ୍କୁ ପ୍ୟାର ଭରା ଜୁହାର। ଆଉ ଆଜିର କାର୍ଯ୍ୟକ୍ରମକେ, ମ୍ୟାଡମଙ୍କର କାର୍ଯ୍ୟକ୍ରମକେ ମୁଇଁ ଆଉ ଥରେ ସ୍ୱାଗତ କରିଦଉଛେ। ଆଉ ମ୍ୟାଡମ ଆଜି ଆସିଲେ, ବହୁତ ହି ଖୁସି ଲାଗୁଛେ। ତ ଆଜି କାର୍ଯ୍ୟକ୍ରମଟା ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ମୋର୍ ବାବଦରେ ଆଉ ଟିକେ ଜଷ୍ଟ କହେମି। ମୋର୍ ଗୋଟେ ଚ୍ୟାନେଲ୍ ଅଛି, ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ଟା କି ସୋନପୁର ଝିଅ ବଲାଙ୍ଗୀର ବୋହୂ ସଙ୍ଗୀତା ମାରିଲେ ଆପଣମାନେ ମୋର୍ ଚ୍ୟାନେଲ୍କେ ଭିଜିଟ୍ କରିକି ସବୁ କିଛି ଭିଡିଓ ଦେଖିପାରବେ। ତ ଚାଲୁନ୍, ଆଜି ମ୍ୟାଡମଙ୍କର ଚ୍ୟାନେଲ୍ରେ ବାହାରମା। ତ ମ୍ୟାଡମ, ଆଜକା କାଣା ରାନ୍ଧବେ ଆପଣ? ଆଜି ବହୁତ ହି ଦୁଇଟା ଜିନିଷ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି, ଆପଣଙ୍କର ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଜ୍ଞା। ତ ଆଶା କରମି ବହୁତ ହି ବଢ଼ିଆ ଜିନିଷଟା ପସନ୍ଦ କରିବେ ସମସ୍ତେ। ଆଉ ଚାଲ ଷ୍ଟାର୍ଟ କରମା, ମୁଇଁ କାଣା କରୁଛେ ଆପଣମାନଙ୍କୁ କହେମି। ସିଓର। ତ ଫ୍ରେଣ୍ଡସ୍, ଆମେ ଆସିକରି ସଙ୍ଗୀତା ମ୍ୟାଡମଙ୍କର କିଚେନରେ ପହଞ୍ଚି ଗଲାନ। ଆଉ କାଣା କରବେ ମ୍ୟାଡମ ପହେଲା ଡିଶ୍? ମୁଇଁ ଆଜି ପହେଲା ଆଇଟମ୍ ଯେନ୍ଟା ବତାମି, ମାନେ ପହେଲା ରେସିପିଟା ଚଣା ଡାଲିରେ ବନାମି। ମାନେ ଚଣା ତ ନୁହେଁ, ଏଟା ରାହାଡ଼ି। ହରଡ଼ ଡାଲି। ହଁ, ହରଡ଼ ଡାଲି ଯେନ୍ଟା ଆମେ ମାର୍କେଟରେ ଅତି ସହଜରେ ମିଲି ଯାଉଛି ଏଇ ଜିନିଷ। ହଁ। ତ ସେଟାକେ ମୁଇଁ ଏଇଟା 2 ଘଣ୍ଟା 3 ଘଣ୍ଟା ହେଲାନ ଆଗରୁ ବତୁରେଇ ଦେଇଥିଲି। ବତୁରେଇକି ରଖିଛେ। ସେଟା ବତୁରେଇକି ରଖିଛେ। ଏଥର ଆଜି ଗୋଟେ ବହୁତ ହି ଟେଷ୍ଟି ଆଉ ହେଲ୍ଦି ରେସିପିଟେ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିବି। ତ ଭିଡିଓରେ ଲାଗି ରହି ତ। ହଁ। ତ ଏଥର ଲାଗି ଫାର୍ଷ୍ଟ ସାମଗ୍ରୀ ଯେନ୍ଟା ମୁଇଁ ପ୍ରଥମ ମସଲାଟା ବି ଆପଣମାନଙ୍କ ସାଙ୍ଗେ ସେୟାର କରି ନଉଛେ। ବରାଟା ପକାମା ଏଥିରେ, ସେ ବରାଟା ସୋକ୍ କରି ନେବା ଆମର ସୁପ୍‌କେ। ତ ବଢ଼ିଆ ଗ୍ରେଭି ବାହାରି ପଡ଼ବା ଏଥିରେ। କେ ବାଇଗଣ ଖାଇବା, କେ କୋବି ଖାଇବା, କେ କାଣା ଖାଇବା, ହେନ୍ତା ମାନେ ବାରି ଦେସନ୍। ଇ ଜିନିଷଟା କିନ୍ତୁ କେହି ବାରି ନାଇଁ ପାରନ୍। ବାରି ନାଇଁ ପାରନ୍। ସମସ୍ତେ ହିଁ ଖାଇବେ। ଖାଇବେ। ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ ଫ୍ରେଣ୍ଡସ୍। ବନଉନ୍, ନିଜେ ଟିକେ ଖାଉନ୍, ନିଜର ପରିବାରକେ ଖୁଆଉନ୍, ଆଉ ସମସ୍ତେ ଖୁସିରେ ରହୁନ୍। ମାନେ ତ ଦେଖିଲେ ମ୍ୟାଡମଙ୍କର ଡିଶ୍, ବହୁତ ହି ଭଲ ଲାଗଲା, ବହୁତ ଟେଷ୍ଟି ଲାଗଲା। ଆପଣମାନେ ବି ଘରେ ଥରେ ଟ୍ରାଏ କରୁନ୍। ଆଉ ତାଙ୍କର ଡିଶ୍ ଖାଇସାରିଲା ପରେ ଆମର ତ କାମ ବନୁଛେ ତାହାକୁ କିଛି ଗିଫ୍ଟ ଦେବାର। ତ ମୁଇଁ ଇହାଦେ ତାଙ୍କୁ କିଛି ଗିଫ୍ଟ ଦଉଛେ, ତାହାକୁ ଭଲ ଲାଗୁଛି କି ନାଇଁ ପଚରାମା। ତ ଏଇଟା ସ୍ପେଶାଲି ଆପଣଙ୍କର ଲାଗି। ଧନ୍ୟବାଦ। ତ ଖୋଲି କରି ଟିକେ ଦେଖୁନ୍ କେନ୍ତା ଲାଗଲା। ଆଉ ତ ବାହାରୁ ଦେଖିଲେ ନା କଲର ବହୁତ ବଢ଼ିଆ ଲାଗୁଛି। ଭଲ ଜିନିଷଟେ। ହଁ। ଏନ୍ତା ଜିନିଷ ମାନେ ରଖବାର୍ ଲାଗି ସୁବିଧା। ହଁ, ସୁବିଧା। ସୁଟକେସଟା ଆନିଛନ୍ ମ୍ୟାଡ଼ାମ। ହଁ, ବଢ଼ିଆ ଅଛି। ଭଲ ଲାଗୁଛି? ହଁ, ମନେ ଅଛି same to same green colour, ବାକି କଲର ଗୋଟେ ତମେ ଚୁଜ୍ କରିକି ଆଣିଛ, ବଢ଼ିଆ ଲାଗଲା କଲରଟା ବି। ଦେଖିପାରୁଥିବେ ଫ୍ରେଣ୍ଡ, ବହୁତ ହି ସୁନ୍ଦର ଜିନିଷଟା ଆନିଛନ୍ ମ୍ୟାଡ଼ାମ ଗିଫ୍ଟରେ। ବୋଲେ ଆରାମ ସେ ଯେନ୍ ମାନେ ରନ୍ଧା ବଢ଼ା କରି ମ୍ୟାଡ଼ାମକେ ଖାଇବାର କରି ଏତେ ସୁନ୍ଦର ସୁନ୍ଦର ଗିଫ୍ଟ ପାଇବେ। ଦେଖିପାରୁଥିବେ, ଭିତରେ ଷ୍ଟିଲ୍ ଅଛି, ବହୁତ ହି ସୁନ୍ଦର ଲାଗୁଛି, ବଢ଼ିଆ ଲାଗୁଛି। Mini hotcase. Mini hotcase. ବଢ଼ିଆ ଲାଗଲା ମ୍ୟାଡ଼ାମ, ଆସିଲେ ବହୁତ ହି ଖୁସି ଲାଗଲା। ଧନ୍ୟବାଦ। Thank you. ତ ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଇନ ରଖୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗବା, ଲାଇକ୍, ସେୟାର ଆଉ ଯେନ୍ମାନେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରବାର୍ କେ ବିଲକୁଲ ନାଇଁ ଭୁଲବେ। ତାପରେ ନେକ୍ସଟ ଆଉ କାର ଘରକେ ଯିମି, କାର ହାଣ୍ଡିଶାଳ କେ ଯାଇକରି ଦେଖଉଛେଁ, ନୂଆ ନୂଆ ଡିଶ୍ ଦେଖଉଛେଁ। ହେନ୍ତା ହିଁ ଭିଡ଼ିଓରେ ଲାଗି ରହିତନ୍। ଆଜିର ଲାଗି ରହିଲି। ଜୟ ଜଗନ୍ନାଥ। ନମସ୍କାର ସମସ୍ତଙ୍କୁ।